ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଆପଣମାନଙ୍କର ଲାଗି ଆଜ୍ ବହୁତ ଖୁସି ଖବରଟେ ମୁଇଁ ଆନିକରି ଆଇଛେଁ, ଯେନ୍ଟାକି ଆପଣମାନେ ନିଜର ମୋବାଇଲରେ ଏଖା ଆଧାରରେ ଆପଣମାନଙ୍କର ଯେନ୍ ମୋବାଇଲ ନମ୍ବର ଲିଙ୍କ ହେଇଛେ, ସେ ମୋବାଇଲରେ ଏଖା ଆପଣମାନେ କଲ୍ କରି କରି, କଷ୍ଟମର କେୟାରକେ ଆପଣମାନେ କଲ୍ କରି କରି ଆପଣମାନେ ଜାଣିପାରବେ ଯେ ଆପଣମାନେ ଅକ୍ଟୋବର ସୁଦ୍ଧା, ଅକ୍ଟୋବର 9 ତାରିଖ ଦିନ ଆପଣମାନେ ପଇସା ପାଇବେ କି ନାଇଁ ପାନ୍। ଆପଣମାନେ ସେଥିର୍ ଲାଗି ବୋଲିକରି ଆପଣମାନଙ୍କର ଲାଗି ଖୁସି ଖବରଟେ ମୁଇଁ ଆନିକରି ଆଇଛେଁ। ଭିଡ଼ିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଆପଣମାନେ ଦେଖିବେ ଓ ସବୁ କିଛି ଇ ଭିଡ଼ିଓରେ ଆପଣମାନେ ଜାଣିପାରବେ। ଦେଖୁନ୍, ଯେନ୍ଟାକି ଫାଷ୍ଟ କିସ୍ତି ଆପଣମାନେ 25 ଲକ୍ଷ ଲୋକ୍ ପେଇ ସାରିଛନ୍ ଓ ବର୍ତ୍ତମାନ ଏବେ ସରକାର ଯେନ୍ଟାକି ମୋହନ ମାଝୀ 40 ଲକ୍ଷ ଲୋକକେ ପକାବାକେ ଯାଉଛନ୍, ଯେନ୍ଟାକି ଦଶହରା ଉପଲକ୍ଷେ ଆପଣମାନଙ୍କର ଲାଗି 9 ତାରିଖ ଦିନ, ଅକ୍ଟୋବର 9 ତାରିଖ ଦିନ, ଯେନ୍ଟାକି କାଲକେ ଆପଣମାନକେ ପଇସା ପକାବାକେ ଯାଉଛନ୍ ଓ ଆପଣମାନେ ଏଇ ଅକ୍ଟୋବର 9 ତାରିଖ ଦିନ ଆପଣମାନେ ପଇସା ପାଇପାରବେ, ଯେନ୍ଟାକି 40 ଲକ୍ଷ ଲୋକ୍ ଓ ଆଗରୁ ତ 25 ଲକ୍ଷ ଲୋକ୍, 25 ଲକ୍ଷ ମହିଳାକେ ପଇସା ଯେନ୍ଟା ସରକାର ପକେଇ ଦେଇ ସାରିଛନ୍। ଓ ଆପଣମାନେ କାଣା କରବେ, ଆପଣମାନକେ ମୁଇଁ କହୁଛେଁ, ଯେନ୍ଟାକି ଆଧାରରେ ଆପଣମାନଙ୍କର ମୋବାଇଲ ନମ୍ବର ଯଦି ଲିଙ୍କ ଅଛେ, ସେ ମୋବାଇଲରେ ଆପଣମାନେ 1947କେ କଲ୍ କରବେ। ଆଧାରରେ ମୋବାଇଲ ନମ୍ବର ଯେନ୍ଟା ଲିଙ୍କ ଅଛେ, 1947କେ ଆପଣମାନେ କଲ୍ କରବେ ଓ ପଚରାଇ ପାରବେ କଷ୍ଟମର କେୟାରକେ ଯେ ଆମରଟା ବର୍ତ୍ତମାନ KYC ହେଇଛେ କି ନାଇଁ ହେବାର, ଓ DBT link ଅଛେ କି ନାଇଁ ନା, ଓ ଆପଣଙ୍କରଟା ଅଣ୍ଡର ପ୍ରୋସେସରେ ଅଛେ କି ପ୍ରୋସେସରେ ଅଛେ, ପଇସା ପାଇପାରବେ କି ନାଇଁ ପାଇପାରନ୍ 9 ତାରିଖ ଦିନ। ଟୋଟାଲ ଆପଣମାନେ ସବୁ କିଛି ବାର୍ତ୍ତା ବା କଥା ସବୁ କିଛି ଆପଣମାନେ ଜାଣିପାରବେ କଷ୍ଟମର କେୟାରକେ କଲ୍ କରି କରି। 1947କେ ଆପଣମାନେ କଲ୍ କରବେ ତ ସବୁ କିଛି ଜାଣିପାରବେ। ଏବେ ଯେନ୍ଟା ବର୍ତ୍ତମାନ ସୁଭଦ୍ରା ପୋର୍ଟାଲ ନାଇଁ ଚାଲବାର୍ ନେ ଓ ଆପଣମାନେ ଦେଇକରି ଯେନ୍ ଲିଷ୍ଟ ଯେନ୍ ଆପଣମାନେ ଅନଲାଇନ୍ କରିଥିଲେ, ଅନଲାଇନ୍ କଲା ପରେ ଯେନ୍ ଆପଣମାନକେ ଯେନ୍ ଲିଷ୍ଟ ଦେଇଥିଲେ, ଯେନ୍ ଚିଟ୍‌ଟେ ଦେଇଥିଲେ, ଆପଣମାନକେ ଯେନ୍ ଫର୍ମ ଦେଇଥିଲେ, ସେ ଫର୍ମ ଦ୍ୱାରା ବର୍ତ୍ତମାନ ଚେକ୍ ନାଇଁ ହେବାର୍ ନ ଓ ଚେକ୍ ନାଇଁ କରିପାରନ୍। ସେଥିର୍ ଲାଗି ବୋଲିକରି ସରକାର ଏବେ ଯେନ୍ଟାକି ଆପଣମାନକେ ସୁବିଧା କରିଛନ୍ ଯେ ଆଧାରରେ ଯେନ୍ଟା ମୋବାଇଲ ନମ୍ବର ଲିଙ୍କ ହେଇଥିଲା, ସେ ମୋବାଇଲ ନମ୍ବରରେ ଆପଣମାନେ 1947କେ କଲ୍ କରି କରି ସବୁ କିଛି ବାର୍ତ୍ତା, କଥାବାର୍ତ୍ତା ସବୁ ଆପଣମାନେ ଜାଣିପାରବେ ଯେ ସୁଭଦ୍ରା ଟଙ୍କା ଆପଣମାନେ ପାଇପାରବେ କି ନାଇଁ ପାଇପାରନ୍, DBT link ଅଛେ କି ଲିଙ୍କ ନାଇଁ ନା, କି ଆପଣଙ୍କରଟା ପ୍ରୋସେସରେ ଅଛେ କି ଅଣ୍ଡର ପ୍ରୋସେସରେ ଅଛେ, ସବୁ କିଛି ଆପଣମାନେ କଥାବାର୍ତ୍ତା ସବୁ ଜାଣିପାରବେ। ବର୍ତ୍ତମାନ ସୁଭଦ୍ରା ଯୋଜନା 1 କୋଟି ମହିଳା ଯେନ୍ଟାକି ଅନଲାଇନ୍ କରି ସାରିଛନ୍, ସେ ଭିତରୁ 25 ଲକ୍ଷ ଲୋକ୍ ପାଇ ସାରିଛନ୍ ଓ ଅକ୍ଟୋବର 9 ତାରିଖ ସୁଦ୍ଧା 40 ଲକ୍ଷ ମହିଳା ଯେନ୍ଟାକି ପାଇବେ। ଓ ଯେତେ ମହିଳା ଆଗାମୀ କିସ୍ତିରେ ଯେନ୍ଟାକି ମାର୍ଚ୍ଚ 8 ତାରିଖରେ ମହିଳା ଦିବସରେ ପ୍ରତ୍ୟେକ ମହିଳା ସବୁ ପଇସା ପାଇପାରବେ। ଯେନ୍ଟାକି ଆପଣମାନେ 1 ଟଙ୍କା ପାଇଥିଲେ ନା ନାଇଁ ପାଇବାର୍, ସେରେ କିଛି ମତଲବ ନାଇଁ ନା। ଆପଣମାନେ ଅକ୍ଟୋବର 9 ତାରିଖରେ ଆପଣମାନେ 5000 ଟଙ୍କା ଯେନ୍ଟାକି ସୁଭଦ୍ରା ଯୋଜନାର ପଇସା ପାଇପାରବେ। ଓ ଯଦି ଆମର ଏନ୍ତା ଚାଷୀ ଭିଡ଼ିଓ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।